ନମସ୍କାର ଦର୍ଶକ ବନ୍ଧୁ, ଆମେ ଆପଣମାନଙ୍କର ଅତି ସ୍ନେହ ଆଦରର ଉଣା ଅଧିକେ ଟିକେ ରହିଛେ କରି ଆପଣମାନଙ୍କର ଭଲ ପାଇଥିବା କଳାକାର ଶଶଧର ମହାନ। ଆର୍ ଆଜି ଆମେ ବଙ୍ଗୋମୁଣ୍ଡା ପାଖେ ତୁକୁଲ୍ଲା ଗାଁକେ ଯାଉଛୁଁ। ଆର୍ ଯେତେ ବି ଆମର୍ ତୁକୁଲ୍ଲା ଅଞ୍ଚଳର କିମ୍ବା ମୋ ବଙ୍ଗୋମୁଣ୍ଡା ଅଞ୍ଚଳର ଭାଇ ବହେନମାନେ କିମ୍ବା ମୋର୍ ବୟୋଜ୍ୟେଷ୍ଠ, ମୋର୍ ଗୁରୁଜନ, ମୋର୍ ଦାଦା କାକାମାନେ, ଆପଣମାନେ ଯେତେ ବି ଅଛନ୍, ଆସୁନ୍ ଆଜି ବଙ୍ଗୋମୁଣ୍ଡା ପାଖେ ତୁକୁଲ୍ଲା ଗାଁକେ। ଆଜି ଆମେ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆମର୍ ବାଣୀ ନନୀ ଦି ପଦ୍ କହେବେ। ଦର୍ଶକ ବନ୍ଧୁ ଜୁହାର। ଆରୁ ଆମେ ମାନେ ଭଲ୍ ଅଛୁ, ଆପଣ ମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ଆଜି ଯାଉଛୁ ବଙ୍ଗୋମୁଣ୍ଡା ପାଖକେ, ସେ କେନ୍ ଗାଁ, କେନ୍ ଗାଁ? ତୁକୁଲ୍ଲା। ତୁକୁଲ୍ଲାକେ। ଆରୁ ଯେତେ ବି ଆମର ବାସନ ଦେବୀକେ ଭଲ୍ ପାଏସନ୍, ଆମର ସବୁ କଳାକାର ମାନକେ ଯେତେ ଭଲ୍ ପାଏସନ୍, ଆସୁନ୍ ସେ ଜାଗାକେ। ପୁରା ଟିକେ ଆଜି ଟିକେ ଅଲଗା ହିସାବରେ ଡୋର୍ କର୍ମା ପୁରା। ଭିନ୍ନ ମୋଡ଼ରେ ହେବା। ଭିନ୍ନ ମୋଡ଼ ଆଜି ଟିକେ ପୁରା। ଆମ ଡ୍ରାଇଭର ଭାଇ, ଟିକେ ହାଏ କରିଦିଅ। ହଁ। ଆର୍ ମୋର୍ ଯିଏ କି ମୋର୍ ଢୁଲିଆ ଭାଇ ଟିକେ କିଛି କହେବେ। ଆଜ୍ଞା ମାନଙ୍କୁ ନମସ୍କାର। ଆର୍ ଆସୁନ୍ ଟୁକୁର୍ଲା ଗାଁକେ। ଆଉର୍ ଆମର୍ ଯେତ୍କି ବି ଭୁଆସେନ ଦେବୀକେ, ଭୁଆସେନ ଦେବୀ ଦଣ୍ଡ ନୃତ୍ୟକେ ଯେତ୍କି ବି ଲୋକ୍ ପସନ୍ଦ କରସନ୍, ଆସୁନ୍ ଆର୍ ବହୁତ ଏନ୍ଜୟ କର୍ମା। ଆସୁନ୍, ଆପଣମାନେ ଯେନ୍ଟା ବି ଚାହୁଁଛନ୍ ସେ ଜିନିଷ୍ ମାନେ କର୍ମା। ସମ୍ବଲପୁରୀ ହିସାବରେ ବି ଯିମା ବୋଲେ ବି ଯିମା। ଆପଣମାନଙ୍କର ଖାଲି ଭଲ ପାଇବାର ଥାଉ। ଖାଲି ଆପଣମାନଙ୍କର ଭଲ ପାଇବାର ଥାଉ। ଏନ୍ତା ବାକି ଗୁଟେ ଜିନିଷକେ ଟିକେ ଧ୍ୟାନ ଦେଇଥିବେ ସାର୍, ସବସ୍କ୍ରାଇବ୍, ଲାଇକ୍ ଆର୍ କମେଣ୍ଟ ଟିକେ ଟିକେ କରବେ ସାର୍। ହଁ। ଆମର ମାର୍ଶା ଟିକେ କହେବେ। ହଁ, ଦର୍ଶକ ବନ୍ଧୁ ନମସ୍କାର। ତ ଭାଇମାନେ ତ କହି ସାରିଲେନ, ଆମେ କେନ୍କେ ଯିମୁ ଯେ ନିହାତି ଭାବେ ଜାନି ସାରିଲେନ। ଆସୁନ୍, ବହୁତ ମଜା ମଜଲିସ୍ କର୍ମା, ଦଣ୍ଡଟାକେ ଭଲସେ ଉପଭୋଗ କରବେ ବୋଲି ଆମର ଆଶା ବିଶ୍ୱାସ। ଆଜ୍ଞା ମାନେ, ଆପଣଙ୍କର ତିଆର। ନମସ୍କାର। ମଣ୍ଟୁ ଭାଇ। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆସୁନ୍ ବଙ୍ଗୋମୁଣ୍ଡା ପାଖ ଟୁକୁର୍ଲାକେ। ଟୁକୁର୍ଲା। ସେନ ମଜା କର୍ମା, ମସ୍ତି କର୍ମା, ଭଲସେ ପ୍ରୋଗ୍ରାମ କର୍ମା। ଆଉ ଯେତେ ବି ପାଖର ଆଖର ଦର୍ଶକ ବନ୍ଧୁ ଅଛନ୍, ଆସୁନ୍ ଦେଖମା, ଭଲସେ ଏନ୍ଜୟ କର୍ମା। ପକା। ବୀରେନ ବାବୁ। ଆଉ ଯେତେ ବି ମୋର୍ ଦର୍ଶକ ଦର୍ଶିକା, ଆମର ଫ୍ୟାନ୍ ଫଲୋଇଂ ଭାଇମାନେ, ଆଜି ଆସୁନ୍ ଆମର ବଙ୍ଗୋମୁଣ୍ଡା ପାଖେ ତୁକୁର୍ଲା ଗାଁକେ। ଆର୍ ଯେତେ ବି ମୋର୍ ବଙ୍ଗୋମୁଣ୍ଡା ଅଞ୍ଚଳର ଯେତେ ବି ଆଜ୍ଞାମାନେ ଅଛ, ଆଜି ଆସ ତୁକୁର୍ଲା ଗାଁକେ ଭାଇ, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା, ଫୁଲ୍ ଏନ୍ଜୟ କର୍ମା। ଆଉ ମୋର୍ ସମଧି, ମୋର୍ ଚୁଲି ଫୁଙ୍କାର ମୋର୍ ସମଧି ଟିକେ ଆସ ଆଜି। ବନ ସମଧି ଲୋକ ନାଁ ତ ଧରି ନି ହୁଏ। ଆଉ ଫେର୍ ବି ମୋର୍ ଚନ୍ଦ୍ରମଣି ସମଧି ଆସ, ଟିକେ ଆସ। ଆର୍ ମୋର୍ ବଙ୍ଗୋମୁଣ୍ଡାର ବବଲୁ ଭାଇ, ଯେତେ ବି ଆମର୍ ସେ ଅଞ୍ଚଳର ଫଲୋଇଂ ଭାଇମାନେ ଅଛ, ତୁମେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ଧମାକା କର୍ମା ଆଜି। ନେଇ ଭୁଲି ଯିବୁ ରେ ଧନ, ତୋ ଲାଗି ଯିବା ଜୀବନ। ଭୁଲଲେ ସଇଲା। ଭୁଲି ଗଲେ ସଇଲା। ହେଲେ କାଁ କର୍ମା, ଭୁଲୁଛ ଯେ, ଭୁଲଲେ ବି ଚଲବା ୟାର। ଆମେ ଜାଗା ଦେଇଛୁଁ ଆପଣମାନଙ୍କୁ, ଆର୍ ଦେଇଥିମୁ ସବୁବେଲେ। ଆପଣମାନଙ୍କର ଭଲ ପାଇବାର ହିଁ ଥାଉ ଟିକେ। ଆମର୍ ସାଙ୍ଗେ ନାଇଁ କଥାବାର୍ତ୍ତା କି ନାଇଁ ପଚରାଲେ ବି ଆମକୁ ଟିକେ ଖାଲି ଟିକେ ଟେରଛେକି ଟିକେ ଦେଖବେ, ଦେଖବେ।